ସତ୍ସଙ୍ଗ ତମେ ଅନେକ ଶୁନୁଥିବ କଥା, ଭାଗବତ କଥା ଶୁନୁଛ, କିନ୍ତୁ ନିଜର ଜୀବନକେ ଦେଖବାର କଥା କେତେବେଲେ ଶୁନୁଥିବ। ମୁଇଁ ଆଗକେ ଭାଗବତ ଜଗନ୍ନାଥ ଦାସର ପ୍ରମାଣିତ କଥା ମାନେ କେତେଟା ଆନିକରି ଥିମି। ବଡ଼ ଆନନ୍ଦେ ଏକ ବାର। ତ ଆମେ ଯେନ୍ ଅଭିନୟ କରୁଛୁଁ, ଅର୍ଥାତ୍ ଯେତେବେଲେ ମଣିଷ ଜନମ ହେଇକରି ଆମେ ମାଛ, ମାଂସ, ଅଣ୍ଡା ଖାଉଛୁଁ, ମାନେ ଅଖାଦ୍ୟ ଯେତେବେଲେ ଖାଇଲା ବେଲକେ ଆମେ ହୁଡ଼ାର ହେମା, ଦୁନିଆକେ ଠକମେ ଆମେ କୁଲିଆ ହେମା। ଏନ୍ତା ଆମର୍ ପ୍ରକୃତି ଅଛେ। କହେସନ୍, ଦେଖ ତ ଇ ମନୁଷକେ, ଦେଖ ତ, ଦେଖ ତ। ପୋଡ଼ ବଲଦ ମେତାଲ କମେଇ, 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 କମେଇ ମରିଗଲା, ମହାପ୍ରଭୁର ନାମଟା ଜାନଲା ଭି ନାଇଁ ବଲସୁଁ। ବେଲେ ପୋଡ଼ ବଲଦ ଜନମ ନାଇଁ ହଉ। ମହାପ୍ରଭୁ କମ ସେ କମ କଥାଟେ ଶୁନୁ, ସତ୍ସଙ୍ଗ ଆସୁ। ତ ସେତେବେଲେ ଆମେ ଯେତେବେଲେ ଯେନ୍ ଅଭିନୟ କରୁଛୁଁ, ସେ ଅଭିନୟ ନେଇକରି ଆର ଜନ୍ମରେ ଜନ୍ମ ନେମା। ଜଗନ୍ନାଥ ଦାସ ବହୁତ ସୁନ୍ଦର ଦର୍ଶନ ଲେଖିଛନ୍, ଦେଖ। ପ୍ରାଣୀର ଭଳ ମନ୍ଦ ବାଣୀ, ମରଣ କାଲେ ତାହା ଜାଣି। ମରଣ ପଥ ହେତୁ ଧନ, ତାର ଅର୍ଜନେ ନିତ୍ୟ ମନ। ଦେହ ବିଯୋଗେ କର୍ମ ଘେନି, ଜନ୍ମ ଲଭଇ ନାନା ଯୋନି। ବଡ଼ ଆନନ୍ଦେ ଏକ ବାର। ଜଗନ୍ନାଥ ଦାସ ଲେଖିଛନ୍, ପ୍ରାଣୀର ଭଳ ମନ୍ଦ ବାଣୀ, ମରଣ କାଲେ ତାହା ଜାଣି। ତାର ଭଲ ମନ୍ଦଟା ଯେତେବେଲେ ଜନ୍ମ ହେଇଛି, ଜନ୍ମ ହେଲା ପରେ ତାର ଭଲ ବୋଇଲେ ପୁଣ୍ୟ, ମନ୍ଦ ବୋଇଲେ ପାପ, ଇ ଦୁଇଟା କର୍ମକେ ନେଇକରି କେନକେ ଯିବା? ପ୍ରାଣୀର ଭଲ ମନ୍ଦ ବାଣୀ, ବାଣୀ ବୋଇଲେ କଥା। ଇ ପୁଣ୍ୟ ଆର ପାପ ଦୁଇଟା କଥା ଅଛେ। ମରଣ କାଲେ ତାହା ଜାଣି, ମରଲା ବେଲକେ ଜାନବା ଯେନ୍ କର୍ମ କରିଛି। ପୁଣ୍ୟ କରିଥିଲେ ବି ଜାନବା, ଆଉ ପାପ କର୍ମ କରିଥିଲେ ବି ଜାନବା। ଯେନ୍ଟା କରିଛେ, ଯେନ୍ଟା ଅଭିନୟ କରିଛେ, ସେ ଅଭିନୟଟା ମରଲା ବେଲକେ ଜାନବା। କାଁଜର ମରଣ ପଥ ହେତୁ ଧନ। ମରଣ ପଥ ବାଲା ମରବାର ବାଟ। ସମକିରର ଅଛେ ନାଇଁ? ଆମେ ସବେ ମାନେ ମୃତ୍ୟୁ ପଥର ଯାତ୍ରୀ ହଉଁ କି ନି? ତ ଆମେ ସେ ଠାନକେ ଯିବାର୍ ଲାଗି ଯେନ୍ ଧନଟା ସଞ୍ଚୟ କରିଛୁଁ, ପାପ ଅର୍ ପୁଣ୍ୟ ଯେନ୍ ଧନଟା ନେଇକରି ଯିମା କି ନି, ମରଣ ପଥ ହେତୁ ବାଲା ସୁରତା। ଧନ ବାଲା ସେତେବେଲେ କାଁ ଧନ କମେଇଛୁ, କେତେବେଲେ? ଯେତେବେଲେ ମରବାର ଆଖରି ସମିଆ ହେଇଯାଏସି, ଯେନ୍ ସମିଆ ଥି ମୁହଁ ଅବନେ ଫୁଟୁଥାଏ, ଯହ ହେଲା ଡକ୍ ଡକ୍ ଏନ୍ତା ଦେଖୁଥିମା, ନାହେଲେ ଆଏଗ୍‌କେ ମୁଜେଇ ବି ଯାଇଥିବା। ମହାପୁରୁଷ ଦେଖାବେ। କେନ୍ତା ଦେଖାବେ? ଇ ଯେନ୍ ଚିତ୍ର ଇନୁ ଗୁପ୍ତ ଅଛନ୍ କି ନି, ଚିତ୍ରଗୁପ୍ତ ଭିତରେ ଭରି ନେଇଛନ୍। ମନୁଷ୍ ବିନ୍ ଦେଖିକରି ପାପ କି ପୁଣ୍ୟ ନାଇଁ କରିପାରେ, ବିନ୍ ଶୁନିକରି ନାଇଁ କରିପାରେ। ଖାଏବା ବେଲେ ବି ଭଲଟା ଖାଏବା କି ଖରାପଟା ଖାଏବା, ଖରାପ ଜିନିଷ୍ ଦେଖବା କି ଭଲଟା ଦେଖବା, ଖରାପ କଥା ଶୁନବା କି ଭଲ୍ କଥା, ଇ ସବୁକେ ଠୁଲାଇ କରି ଯେତେବେଲେ ରଖିଛେ, ମଲା ବେଲକେ ମହାପୁରୁ ଦେଖାବେ। ପ୍ରାଣୀର ଭଲ ମନ୍ଦ ବାଣୀ, ମରଣ କାଲେ ତାହା ଜାଣି, ମରଣ ପଥ ହେତୁ ଧନ, ତାର ଅର୍ଜନେ ନିତ୍ୟ ମନ। ସେନ୍କେ ଯିବାର୍ ଲାଗି ମନଟା ସବୁବେଲେ ଅର୍ଜନ କରୁଛେ ପାପ ଆର୍ ପୁଣ୍ୟ। ଦେହ ବିଯୋଗେ କର୍ମ ଘେନି। ଯେତେବେଲେ ଇ ଦେହକେ ଜୀବାତ୍ମା ବିଯୋଗ କରସି, କାଣା ନେଇକରି ଯାଏସି? ହେ ଟଙ୍କା ପଇସା, ଧନ ସମ୍ପତ୍ତି? ଦେହ ବିଯୋଗେ କର୍ମ ଘେନି, ତାର କର୍ମକେ ନେଇକରି ଯାଏସି। କାଁ କର୍ମ କରିଛେ ବେଲେ, ପାପ ହଉ କି ପୁଣ୍ୟ କର୍ମ। ଦେହ ବିଯୋଗେ କର୍ମ ଘେନି, ଜନ୍ମ ଲଭଇ ନାନା ଯୋନି। ଯେତେବେଲେ ଜନ୍ମ ହେବା, ସେତେବେଲେ ନାନା ଯୋନିକେ ଯିବା। କାଁ ଯୋନି? ମୁନୁଷ କରମ କରିଥିଲା ମୁନୁଷ ଯୋନିକେ, ଆଉ ମୁନୁଷ ଛାଡ଼ିକରି କୁକୁର କରିଥିଲା କୁକୁର, କୁଲିଆ କରିଥିଲା କୁଲିଆ, ହୁଣାର ହେଇଥିଲା ହୁଣାର, ଯାଏ ଅଭିନୟ କରିଛେ, ସେ ଯୋନିକେ ଯାଇକରି ଜନମ ନେବା। ହେଥିର୍ ଲାଗି ମଲା ବେଲକେ ଦେଖବ ନ, ଯେତେବେଲେ କଥା ଚଲୁଥିସି, ମୁହଁଟା ଚଲୁଥିବା, ଗୋଡ଼ ହାତ ପଡ଼ିଥିବା, ମଣିଷ କେଡ଼େ ବଡ଼ ସ୍ୱାର୍ଥୀ ଆଏ ଯେ, ତାହାକେ ପଚରାମା, "କେନ୍ତା ଲାଗୁଛେ ବବା?" ବଏଲା ବେଲକେ କେତେ ହସି କରି କହେସନ୍। ଦେଖବ ନ। ସେମାନେ କାଣା ଦେଖିଥିସନ୍, ମହାପୁରୁ କାଣା ଦେଖେଇଥିସି ଯେ ହସି କରି, କାଁଯେ ଦେଖିଛନ୍ କିନି, ମହାପୁରୁ ଦେଖେଇଛନ୍, କାଁଯେ ସେ ମୁନୁଷ କରମ କରିଛେ ଯେ ଆର ଜନ୍ମକେ ମହାପୁରୁ ଦେଇଛେ ଦେଖେଇ। ଯା ବୁଆ, ଯେନ୍ ତୁଇ ଯେନ୍ କର୍ମ ଫଲ୍ ଆନିଛୁ ପିଲା, ଯା, ତୋତେ ସେ ସାଧୁ ଘରନୁ ଜନମ ପାଏବୁ ତୁଇ। ଖୁସି ନା ଲାଗ୍ବା? କେତେ ଆନନ୍ଦ ଥି, ହେ, ଇଟା ଜନମ ମୃତ୍ୟୁ ସଂସାର ରେ ବୁଆ, ମତେ ଏକଲା ଚୁଡ଼େ। ହସି କରି କହେସନ୍, ଖଟେ ପଡ଼ିଛନ୍, ଗୋଡ଼ ହାତ ନାଇଁ ଚଲବା। ଦେଖି ପକେଇଛନ୍। କିନ୍ତୁ ଯେନ୍ ମାନେ ଦେଖି ପକେଇଛନ୍, ଆର ଜନ୍ମେ କୁକୁର କର୍ମ କରିଛନ୍ ଯେ କୁକୁର ଜନମ ହେବୁ ରେ ବୁଆ ବଏଲା ବେଲକେ, କୁଲିଆ ଜନମ ହେବୁ ବଏଲେ, ହୁଣାର ଜନମ ହେବୁ ବଏଲେ, ବୁଆ ଝୁରି ଶିକାର ଖାଇ ଖାଇ ତ ତୋର ଜନମ ସରିଗଲା ବୁଆ, ଯା ହୁଣାର ହେବୁ ପିଲା। ହେ ମନୁଷ କାଁ ବଲବା? ଧର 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 ଦୁହି ଆଖଲ ବାହାରି ଆବା। କାଁ କରବୁ ରେ ବାବା? ମୋର୍ କରମ ଏ ପିଲା। ଯେନ୍ କରମ କରିଛେ, କାନ୍ଦି କାନ୍ଦି କହୁଛେ, ତାହାକେ ଦିଶୁଛେ ନି କର୍ମର ଫଲଟା। ମୋର୍ ଭାଗ ଏ, କେନ୍ ଭାଗେ ଥିଲା, ହେ ଭାଗଟା ଦିଶୁଛେ ତାହାକେ। ମୋର୍ କିସ୍ମତ ଏ, ଯଦି ଇସ୍ମତ ମହାପୁରୁଷ ମତେ ଯଦି ଥିତା ବେଲେ ତ ହସବାର୍କେ ପଡ଼ତା, ହସି ହସି ଜୀବନ କେଟି ଯାତା। କାନ୍ଦି କାନ୍ଦି ଯେତେବେଲେ ଜୀବନକେ ଗଲା, ତମେ ଜାନିଥିବ ହେ ନରକ ଯୋନି ଆନ ସିଧା। ତ ସେଥିର୍ ଲାଗି ତାର୍ ମୃତ୍ୟୁର କାରଣ କାଣା ବେଲକେ 3 ଦିନ ପ୍ରବଚନ କଲେ ବି ନାଇଁ ସରେ ମା। ଇଟା ତ ଟିକେ ମୁଇଁ ବତଉଛେଁ ତୁମକୁ, କେତନି କେତେ ଅଛେ। ତ ଦେହ ବିଯୋଗେ କର୍ମ ଘେନି ଜନ୍ମ ଲଭଇ ନାନା ଯୋନି। ଆମେ ନାନା ଯୋନିକେ ପଲେଇ ଯିମା। ତ ମୃତ୍ୟୁନୁ ମୁକଲିବାର୍ ଲାଗି ପହଲା କାଣା ହେବା? ଆମକୁ ଗୁରୁଟେ କରବାର ପଡ଼ବା। जब तक ଗୁରୁ ନା କରୁଁ, तब तक ଆମର ଜୀବନର ମୁକ୍ତି ନ ହେ। କାଁଜର କବୀର ଦାସ ଲେଖିଛନ୍, पांच पहर धंधे गया, तीन पहर गया सोय, एक पहर हरि नाम भजन बिन मुक्ति कैसे होय। रात गंवाया सोय कर, दिन गंवाया खाय, और हीरा जन्म अनमोल सा कौड़ी बदले जाय, कौड़ी बदले जाय। रात गंवाया सोय कर ବଏଲା, ରାତି ଶୁଇ ଶୁଇ ସାରି ନେଲା, ଆଉ ଦିନ ଭର ଖାଇ ଖାଇ ସାରି ନେଲା ଜୀବନଟା। ନାଇଁ? ଆଉ ଇ ଅନମୋଲ ଜୀବନକେ କଉଡ଼ି ଥି ବଦଲି ନେଲା। रात गंवाया सोय कर, दिन गंवाया खाय, हीरा जन्म अनमोल सा कौड़ी बदले जाय। ଇ ଯେନ୍ ହୀରା ଜନ୍ମ ପାଇଛୁ, ଇ ମଣିଷ ଜନ୍ମଟା ହୀରା ଜନ୍ମ ଆଏ। ଆଉ ହୀରାକେ ଯଦି କଉଡ଼ି ଥି ବଦଲି ନେଲା କେନ୍ତା ହେବା? ସରିଗଲା ନି? କଉଡ଼ି ଥି ବଦଲି ନେଲା। ସେଥିର୍ ଲାଗି ଗୁଟେ କାଠୁଆ ରୋଜ ଏନ୍ତା କାଠ କାଟି ଯାଏ, ଆଉ କାଠକେ ଆନିକରି କାଣା କରେ, ସେ କୁଇଲା କରେ, ପୁଡ଼ାଏ। କୁଇଲା ପୁଡ଼ାଏ, ଆଉ କୁଇଲାକେ ନେଇକରି ବଜାର ଯାଏ, ଯେ ଦୁଇ ଡଲାକେ 10 ଟଙ୍କା ହୁଏ, 5-5 ଟଙ୍କା। ଦୈବର ସଂଯୋଗ, ରାଜର ରାଜା ଆର ମନ୍ତ୍ରୀ ପହଞ୍ଚିଲେ କେନକେ, ଶିକାର କରି ଯାଇଥିଲେ। ସେ ଜଙ୍ଗଲ କାଠ କାଟୁଛେ, ସେ ଜଙ୍ଗଲକେ ଶିକାର କରିଗଲେ ଯେ ସେ ସୁରା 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 ବନ ଦୂରକେ ପଲେଇ ଗଲେ। ଏନ୍ତା ଖରା ମାସଟେ ଥାଏ ଗୋ, ମନ୍ତ୍ରୀ ପେନ୍ ତନେ ଧରି ବୁଲେଇ ଗେଇଛେ। ରଜା ମନ୍ତ୍ରୀ ଦୁଇଟା ଯାଇଛନ୍ କିନି ଶିକାରୀ ବେଶ ଥି। ସେନୁ ରଜାକେ ଶୋଷ ଲାଗଲା କି ମନ୍ତ୍ରୀ, ଶୋଷ ଲାଗଲା ନ, ପେନ୍ ପୁନା ରଖିଛ କାଁ, ଧରିଛ କି ନି ବୋଇଲେ ବେଲକେ, ନାଇଁ ମହାରାଜ, ମୁଇଁ ତ ଶୂନ କଲି। ଇଏ ବୁଆ ଫିରୁ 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 ଯେନ୍ତା ଫିରଲେ, ଫିରୁଛନ୍, ଜୀବନ ପଲାଉଡ଼ା ଲାଗୁଛେ ଶୁଷେ। ଯେତେବେଲେ ଫିରୁଛନ୍, ଲକ୍ଷ୍ୟ କରୁଛନ୍, କେନୁ ମନୁଷ୍ୟ ଅଛନ୍ କାଁ ବୋଲିକିରି, ତ କାଠୁଆ ସେନୁ ଜଙ୍ଗଲକେ ଯାଇକିରି କାଠ କାଟୁଥାଏ ଉପରେ ଯାଇକିରି, ଯେନ୍ତା ଚୋଟ ବଜାଏ, ଟାଙ୍ଗିଆ ଚୋଟ, ଠକ୍ କରେ କି, ସିକୁତି ଆୱାଜ ଯାଏସି କି ନି, ଧୁରିଆକେ ଯାଏସି ରାତି, ମାନେ ଜଙ୍ଗଲର ଆୱାଜଟା ଉପରେ। ବଲେ ସେ କାଣା କରିଛେ, ଆଗଲି ତୁମା ଥି ପାଏନ୍ ନିଅନ୍, ଦୁଇ ତୁମା ପାଏନ୍ ନେଇକିରି ଗଛ ତଲେ ଥୁଇ ନେଇଛେ, ଆଉ ବୁନ୍ ତଲେ, ଆଉ ଉପରେ ଯାଇକିରି କାଟୁଛେ। ସେନୁ ରଜା ମନ୍ତ୍ରୀ ଶିକାରୀ ବେଶ ଥି ଅଛନ୍, ଆଏଲେ ଆଉ ଦେଖଲେ ଯେ ମନୁଷ୍ୟ ସେ କାଠ କାଟୁଛେ କି ନି, ତ ସେ ଉପରକେ ଦେଖି ଦେଖି ଯାଉଛନ୍ ନାଇଁ, ତଲକେ ଦେଖଲା ତ ପାଏନ୍‌କେ ବି ଦେଖତେ। ସେ ଉପରକେ ଦେଖତ ଆଉଛନ୍, ଆଉ ଦେଖୁଛନ୍ କି ସେ ଆଏଲେ କି ଏନ୍ତା ଗଛନୁ ଏନ୍ତା ଟିକେ ଦୁରିଆତି ଅଛନ୍, ଯେନ୍ତା କି ସେ ବି ତାହାକୁ ଦେଖିପାରେ। ତ ସେନୁ ଉପରକେ ଦେଖଲେ କି, "ହୟ ହୋ, ହୟ ହୋ ମହାପ୍ରଭୁ" ବୋଇଲେ। ଇଟା ମନ୍ତ୍ରୀ। ସେ କାଠୁଆ ଦେଖଲେ କି, "ହଁ, ହଁ, କାଁ ବୋଲୁଥିଲ କାଁ?" ବୋଇଲେ। "ଦେଖ ତ, ଆମେ ଶୁଷେ ମରିଗଲୁନ ହୋ, ପାଏନ୍ ପୁନି ରଖିଛ କାଁ?" ବୋଇଲେ। "ହଁ, ଅଛେ, ଅଛେ" ବୋଇଲେ। ତଥାପନା ଉତିଲେ ଆଉ ଦୁହି ରଜା ମନ୍ତ୍ରୀକେ ପେଟ ପୁନ୍ନୁ ପାଏନ୍ ପୁଏଇ ନେଲେ। ଶୋଷ ଲାଗୁଥାଏ, ଜୀବନଟା ବାଞ୍ଚିଲା ବୋଇଲେ। ଯାହା ହୋ, ଆମର୍ ଲାଗି ତମେ ମହାପ୍ରଭୁ ହୋ, ଜୀବନଟା ବଞ୍ଚାଲ ବୋଇଲେ। ଆଉ ପଲେଇ ବସଲେ। ପଲେଇ ବସଲେ କି ରଜା କହୁଛନ୍ ମନ୍ତ୍ରୀକେ, "ହୟ ହୋ, ତାର ପରିଚୟଟା ନା ପଚରାଲା ଯେ, ହୟ ହୋ, ସେ ଆମର୍ ଜୀବନ ବଞ୍ଚେଇଛେ, ଆମର ମହାପ୍ରଭୁ ଆନି। ଯଦି ହେ ପାଏନ୍ ଢୁକେ ନ ଦେଇଥିଲେ ଘରକେ ଫିରତାମ୍ ହେଲେ ଆମେ ଦୁଇଟା ଫଡ଼ଫଡ଼େଇକିରି ତ ମରି ଯାତା। ଯ, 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 ପଚରାବ ଯ, ଆମର ଉପକାରଟେ କରିଛନ୍ ବେଲେ ତାକର କିଛି ଉପକାରଟେ କଲେ ଯାଇକି କର୍ଜା ନୁ ସୁଝମା। ଯେତେ ଉପକାର କଲେ ବି କର୍ଜା ତ ଆମକୁ ସୁଝବାରଟା ଲାଗିଛେ" ବୋଇଲେ। ମନ୍ତ୍ରୀ ଗଲେ, ଖଣ୍ଡେ ଦୂର ଯାଇଥିଲେ ନଉ, ଆଇଲେ ଆଉ ପଚରାଲେ, "ହେଁ, ତମେ କେନ୍ ଗାଁର ହୋ ମହାପ୍ରଭୁ?" ବୋଇଲେ। "କାଁ ହେଲା ଯେ ପଚରଉଛ?" "ଇଏ ବା ଏଡ଼େ ବଡ଼ ଜୀବନଟେ ବଞ୍ଚେଇଛ, ତୁମକୁ ତୁମର ପରିଚୟଟା ନାଇଁ ଜାନମୁ? କେବେ ଗଲେ ତୁମର ଘରକେ ବୁଲି ବି ଯିମୁ ଆମେ।" ହଁ, ହଁ। ବେଲେ ତାକର ପରିଚୟ ଦେଲେ, ମୁଇଁ ଅମକା ଗାଁର, ମୋର୍ ନାଁଟା ଅମକା ନାଁ, ଏନ୍ତା କରି ପରିଚୟଟା ଦେଇନେଲେ। ମନ୍ତ୍ରୀ ତାହାକେ ଆସିକିରି ରଜାକେ କହିଲେ, କାଏଁ ଭୁଲେଇ ଗଲା, ଗଲା ନାଇଁ। ତ ଦୁହି ଲୋକ ସୋର୍ କରିଥିଲେ, ଯାଇକରି ତାହାକେ ଲେଖି ପକାଲେ। ଘରେ ଯାଇକରି ରାଜ ଦରବାରକେ ଗଲେ ଆଉ ଲେଖି ପକାଲେ। ଆଉ ରାଜା ମନ୍ତ୍ରୀକେ କହେଲେ, ଦେଖ କହେଲେ, ସେ ଆମକୁ ପାଏନ୍ ଢୁକେ ନ ଦେଇଥିଲେ ଆମେ ବଞ୍ଚି ନାଇଁ ଥିତା। ସେ ଆମର୍ ଲାଗି ଯେତେବେଲେ ଉପକାର କରିଛନ୍, ବଲେ ଆମେ ଏନ୍ତା ଉପକାରଟେ କରୁଁ ଯେ ତାର୍ ସାତ ପିଢ଼ିକେ କିଛି ନାଇଁ ଲାଗୁ। ତ କାଣା କର୍ମା ମହାରାଜ ବୋଇଲେ, କାଣା କର୍ମା ବୋଇଲେ। ତ ରଜା ବୋଇଲେ, କାଣା ଉପକାରଟେ କରୁଁ କହ, ତମେ କହ। କାଁଜର ରଜାନୁ ମନ୍ତ୍ରୀର ଜହ ବୁଦ୍ଧି କିନି। ତ ମନ୍ତ୍ରୀ କାଁ ବୋଇଲେ, ମହାରାଜ, ଗୁଟେ କଥା କର୍ମା, ସେ କାଠୁଆ ଲୋକଟେ କାଠ କାଟିକରି ତାର୍ ଜୀବନ ଯାପନ କରୁଛେ, ବଲେ ଗୁଟେ କବାର କରୁଁ, ଆମର୍ ଯେନ୍ ଅମୂଲ୍ୟ କାଷ୍ଠ ହଉଛେ ଚନ୍ଦନ, 700 ଏକରର ଗୁଟେ ଚନ୍ଦନ ପ୍ଲାଟଟେ ଅଛେ। 700 ଏକର ଯେନ୍ ଚନ୍ଦନ ପ୍ଲାଟଟେ, ହେତାକେ ଆମେ ଯଦି ଦେଇ ନେତା ବେଲେ। ରାଜା ବୋଇଲେ, ଭଲ୍ କହେଲୁ ଗୋ ବୋଇଲେ। କାଁଜେ ଜୀବନ ତୁ ହେଟା ତ ବଡ଼ ଜିନିଷ ନୁହେସେ। ଯେ ଜୀବନ ବଞ୍ଚେଇଛେ, 700 ଏକର ତ ବି କିଛି ନୁହେସେ ନାଇଁ ନି। ତ 700 ଏକରର ଜୀବ, ମାନେ ଚନ୍ଦନ ପ୍ଲାଟକେ ଗୁଟେ ପଟାଥି ହୁଇଲ କରିନେଲେ, ସବୁକେ ଲେଖିନେଲେ, ତାର ନାଁ ଗାଁ ସବୁକେ ଆଉ ଥୁଇ ନେଇଛନ୍। ମନ୍ତ୍ରୀ କହେଲେ, ଯ ଆଦେଶ ଦିଅ ଚାକରମାନକୁ ଯେ ଆଦର ସତ୍କାର ସହିତ ତାହାକୁ ଧରି ଆନବେ, ପରିଚୟଟା ପୁରା ଦେଇନବ ବଏଲେ। ତ ତାକର ରଜାର ନୌକରମାନକୁ କହେଲେ, ଚାକରମାନକୁ ମନ୍ତ୍ରୀ, ଦେଖ ରେ ପିଲେ, ସେ ଅମକା ଗାଁକେ ଯିବ, ତାର ନାଁଟା ଇଟା, ଅମକା ଗାଁ, ଆଉ ଆଦର ସତ୍କାର କରି ତାହାକେ ଇ ରାଜ ଦରବାରକେ ଆନବ ବଏଲେ। ନୌକରମାନେ ତ କଥା ବଟିଆ ଶୁନସନ୍, ଚାକରମାନେ ରଜା ପାୱାର ପାଇଗଲେ ମହା ମୁସ୍କିଲ କିନି, छोटे आदमी बड़े पद पाय, हागत मुतत गीत गाय ବୋଲସନ୍। ଛତିଶଗଡ଼ି ଭାଷା କହେସନ୍। ଛୋଟ ଲୋକ ବଡ଼ ପଦ ପାଇଗଲେ ତାର ପାୱାର ବଢ଼ି ଯାଏସି। ଚାକର ନୌକରୀ ମାନେ ଯେନ୍ ମାନେ ଚାକରି କରୁଛନ୍ ବି ଦେଖବ ତ, ଛୋଟ ଲୋକ ଯଦି ବଡ଼ ପଦ ପାଇଗଲେ ବେଲେ ତାକର ପାୱାର ମହା ମୁସ୍କିଲ ଆଏ। ତ ସେ ଯେତେବେଲେ ପହୁଞ୍ଚିଲେ ଗାଁକେ, ରାଜାର ଚାକରମାନେ ପରଜାକେ ଦେଖିନେଲେ, ସେ ଅମକା ଘର କେନ ଅଛେ ହୋ ବଏଲେ, ଇଟା ତାଫେନ୍ ଦେଖାଲେ, ତାକର ପାୱାର ଦେଖାଉଛନ୍। କେନୁ ଆଇଛ ହୋ ବଏଲେ, ଆମେ ରାଜାର ଚାକର ବଏଲେ। ହେତ୍କି କହତ କି ତ ପରଜାମାନେ ହଲି ବସବେ ନାଇଁ। ହଁ, କାର ଘର କହୁଛ ହୋ? ସେ ଅମକା ଘର, ଚାଲ, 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 ଚାଲ। ଯେତେବେଲେ ସେ ଅମକା ଘର ବଏଲା ବେଲକେ କାଁ ବୋଲଛନ୍, ସେ ଗୁତି ଯାଇ ବସଲା ବେଲକେ ବାକି ଲୋକ, ହଁ, ହେ ଜଙ୍ଗଲକେ ତ କାଠ କାଟି ଯାଏସି, ହେଥିର୍ ଲାଗି ରଜା ଇତାକେ ପଠେଇଛନ୍ ଧରି ଆନବାର୍ ଲାଗି। ଆଜ୍ ରାଜ ଦରବାରକେ ଗଲେ ଜାନବା, ହେ ମନୁଷଟା ଜାନବା, ଯେନ୍ କାଠ କାଟି କରି ଆନସି ଆଉ ପୁଡ଼େଇ କରି ଯେନ୍ କୁଇଲା ବିକସି ଯେ, ଇଟା ପଚଗୁତି ଗାଁର, ପଚଗୁତି ତ ସବେ ହୁଲହୁଲି ଦେସନ୍।